ତ ସାଙ୍ଗମାନେ, ମୁଇଁ ପହଞ୍ଚି ଯାଇଛେ ବରପାଲି କୃଷ୍ଣା ଆଜ୍ଞାକର ଘରକେ। ଆଜ୍ଞା, ଜୁହାର। ଜୁହାର। ତ ଆଜିର କଲେକ୍ସନ ଆମକୁ କାଣା ଦେଖବାକେ ମିଲବା? ଆଜି ସମ୍ବଲପୁରୀ ଶାଢ଼ୀ ମାନେ ଅଛି, ପାଟ ମାନେ ଅଛି, ଅରିଜିନାଲ ପାଟ ଅଛି, ପାଟଲି ପାଟ ବି ଅଛି, ଟିସୁ ବି ଅଛି। ଆରେ ବାପ ରେ ବାପ! ତ ଆଜି ରେଞ୍ଜ କେତେ ରୁ କେତେ ଭିତରେ ଆସବା? ଆଜି 2600 ରୁ ନେଇକରି 11,000 ତକ ରେଞ୍ଜ ଅଛି। ଚଲୋ, ଠିକ୍ ହେ। ତ ଆଜ୍ଞା, ମୁଇଁ ଯେନ୍ କଥା କହିସି ସେଟା ଆପଣ ଟିକେ କହୁନ୍ ତ, ଲାଇକ୍, ସେୟାର, ସବସ୍କ୍ରାଇବ କରବାର ଟିକେ କହୁନ୍ ଆମର ଅଡିଏନ୍ସ କୁ। ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ ଚ୍ୟାନେଲ କେ ଲାଇକ୍ କରୁନ୍, ସେୟାର କରୁନ୍, ଭିଡିଓ କେ ସବସ୍କ୍ରାଇବ କରୁନ୍। ତ ଆଜ୍ଞା, ଆମେ ଷ୍ଟାର୍ଟ କେନୁ କରମା? ଆଜି ମିକ୍ସ ପାଟ ନୁ ଷ୍ଟାର୍ଟ। ମିକ୍ସ ପାଟ ନୁ ଷ୍ଟାର୍ଟ କରମା। ତ ଦେଖମା ଆଜି ଆଜ୍ଞାକର କଲେକ୍ସନ ମାନେ, ଆପଣ ମାନେ ବହୁତ ଡିମାଣ୍ଡ କରୁଛନ୍ କି ଖାଲି ମାନେ ମିକ୍ସ ପାଟ ଉପରେ କଲେକ୍ସନ ଆନୁନ୍ ବୋଲି। ଦେଖୁନ୍, ଆଜ୍ଞାକର ଘରୁ ଆପଣମାନଙ୍କୁ ମିକ୍ସ ପାଟ କଲେକ୍ସନ ଦେଖା ହଉଛେ। ତ ଆଜ୍ଞା, ସବୁଥିର ଦାମ ମାନେ ବତା ହେବା ତ? ହଁ, ସବୁଥିର ଦାମ ବତା। ଆଚ୍ଛା, ଇତାର ଦାମ ବତାବେ? 6800। ମାତ୍ର 6800? ହଁ। ଠିକ୍ ହେ। ତ ଅରିଜିନାଲ ବି ଦେଖବାକେ ମିଲବା ନା? ହଁ, ଅରିଜିନାଲ ବି ଅଛି। ଆଚ୍ଛା, ଆଚ୍ଛା, ଦେଖୁନ୍, କଲେକ୍ସନ ମାନେ ସବୁ କିଛି ଦେଖୁନ୍। ଇଟା କେତେ ହେବା? ଇଟା ବି 6800 ସେମ୍। 6800। ଠିକ୍। ଦେଖମା ଆମେ ଏମିତି ସବୁ କଲେକ୍ସନ ମାନେ, ଦେଖୁନ୍। ଇଟା ପଡ଼ବା? 7400। 7400। ପ୍ୟାଟର୍ନ ମାନେ ଆପଣ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଆସୁଛେ। ଆପଣ ମାନେ ଘରେ ଥାଇକରି ବି ଘିନି ପାରବେ, ଆର୍ ଆଜ୍ଞାକର ଘରକେ ଆସିକରି ବି ଘିନି ପାରବେ। ଦେଖୁନ୍, ଆପଣଙ୍କୁ 7400। ଇଟା 7400। ଆପଣଙ୍କୁ ଆଡ୍ରେସ ଦିଆ ହେଇଛେ, ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର ସବୁ କିଛି ଦିଆ ହେଇଛେ। ଆପଣ ମାନେ ଆଜ୍ଞାକର ସାଙ୍ଗେ ଜୁଡ଼ୁନ୍, କଣ୍ଟାକ୍ଟ କରୁନ୍। ଇଟା ହେବା? 7400। 7400। ଠିକ୍। ତ ଆଜ୍ଞା, ଟିକେ ଉସରେ ଉସରେ ଦେଖାବେ, ଫଟାଫଟ ଫଟାଫଟ ଦେଖାବେ। ଭିଡିଓ ଲେନ୍ଥ ଆମେ ବେଶୀ ନାଇଁ କରୁଁ। ଇତାର ଦାମ ବତାବେ? 7400। 7400। ଆଜ୍ଞା, ଇ ହିସାବେ ଆମକୁ ଶାଢ଼ୀ ମାନେ ଦେଖାବେ ତ? ଠିକ୍, ଏନ୍ତେ ହି। ଇଟା ଆସବା? 7400। 7400। ଠିକ୍। ଆର୍ ଦେଖୁନ୍, କଲର ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍। ଆପଣମାନଙ୍କୁ ମିକ୍ସ ପାଟ, ଅରିଜିନାଲ ପାଟ, କଟନ ଶାଢ଼ୀ ସବୁ କିଛି ଆଜି ଇ ଭିଡିଓରେ ଦେଖା ହେବା। ଇଟା ହେବା? 7400। 7400। ଦେଖୁନ୍, ସବୁ ସୁପାରୀ ଧଡ଼ି ବାଲା ହେ। ଆର୍ ଏଇଟା ଦେଖୁନ୍, ପେରେ ପେରେ ଡିଜାଇନ। ଆଜ୍ଞା, ଏଇଟା ଫୁଲ ବଡି କି ହାଫ ବଡି ହେ? ଫୁଲ ବଡି ହେ। ଫୁଲ ବଡି ବାଲା ହେ। କେତେ ହେବା? ଏଇଟା 7200। 7200। ଦେଖି ପାରୁଛନ୍ ମୁହୁର କାମ, ମାତ୍ର 7200। ଆଜ୍ଞା, ଏଇଟା ଅରିଜିନାଲ ନୁହେଁ ତ? ନା, ଏଇଟା ମିକ୍ସ। ମିକ୍ସ ହେ, ମାତ୍ର 7200। କ୍ୱାଲିଟି ଆପଣମାନେ ଦେଖୁନ୍। ଯୁଡ଼ା ବି ଆସବା। ଯୁଡ଼ା କହିଲେ ଆପଣମାନଙ୍କୁ ଯୁଡ଼ା ବି ମିଲବା। ଓ ଭାଇ, ପାଟର ଯୁଡ଼ା ଦେଖୁନ୍, ପେରେ ପେରେ ଡିଜାଇନ। ଇତାର ରେଞ୍ଜ ରଖିଛନ୍? 7200। ଓ ଭାଇ, 7200। ଦେଖୁନ୍, ଆରେ ବାପରେ, ଖାଲି ପେରେ ପେରେ କଲେକ୍ସନ। ଦେଖୁନ୍ ଆଜ୍ଞା, ପାଟଲି ପାଟ ବି ଦେଖବାକେ ମିଲବା ନା? ହଁ, ପାଟଲି ପାଟ ବି ଅଛି। ଇଟା 7200? 7200। ଠିକ୍। ତ ଦେଖୁନ୍, ସବୁ ଡିମାଣ୍ଡିଂ କଲେକ୍ସନ ଆଜ୍ଞାକର ଘରେ ଗଦା ଗଦା ଟରକ ଟରକ ଅଛେ। ଆପଣମାନେ ସବୁ ଭେରାଇଟି ପାଇପାରବେ। 7200? 7200। 7200। ଦେଖୁନ୍ ଆଜ୍ଞା, ବେପାରୀ ମାନଙ୍କୁ ସର୍ଭିସ ଦଉଛନ୍ କି କେନ୍ତା? ହଁ, ମିଲବା ଯେ। ବେପାରୀ ମାନେ ଆଇଲେ ବି ଦଉଛନ୍ ତ? ଠିକ୍। ଇତାର ଦାମ ବତାବେ? 7200। ଆର୍ ଇଟା ଇହାଦେ ଯେନ୍ ଦେଖାଲେ? 7200। 7200। ୱାର୍କ ଆପଣମାନେ ଦେଖୁନ୍। ତ ଭିଡିଓ କେନ୍ତା ଲାଗୁଛେ, ପକ୍କା ଗୁଟେ କମେଣ୍ଟ କରି ଜଣାବେ। ଆର୍ ଭିଡିଓ ଭଲ୍ ଲାଗୁଛେ ତ ଲାଇକ୍ କରବେ, ଆର୍ ଚ୍ୟାନେଲ ଥି ଯଦି ନୂଆ ହନ୍ ତ ସବସ୍କ୍ରାଇବ ବି କରିନେବେ, ଆର୍ ଭୁଲବେ ନାଇଁ ବିଲକୁଲ ବି ସେୟାର କରବାଟା। ଆପଣଙ୍କର ଭାଇକୁ ଫୁଲ ସପୋର୍ଟ ମିଲବା। ଇଟା ପଡ଼ବା? 6800। 6800। ଦେଖୁନ୍। ଏଟାର ବି ଯୁଡ଼ା ଆସବା। ଯୁଡ଼ା ଆସବା। ଆର୍ ଦେଖୁନ୍, ବ୍ଲୁ ରେ ଆଜ୍ଞା, ଏଟା କାଣା ଦିହି ସାରା ଗୁଟେ କାମ ନାଇଁ? ଏଟା ପ୍ଲେନ୍ ପାଟ। ଆଚ୍ଛା, ପ୍ଲେନ୍ ପାଟ। ତଲ ଉପର ଆପଣଙ୍କୁ ଧଡ଼ି ସବଟା ମିଲବା। ଆରେ ବାପ ରେ ବାପ, ମୁହଁ ସାଇଡ୍ ଦେଖୁନ୍। କେତେ ହେବା ଏଇଟା? ଏଟା 6500। ମାତ୍ର 6500। ଦେଖୁନ୍, ଧଡ଼ି ସବଟା ବାଲା ଆପଣମାନେ ପାଟ ଶାଢ଼ୀ ମାଙ୍ଗ କରୁଥିଲେ, ଦେଖୁନ୍, ଡାଇରେକ୍ଟ ବରପାଲିରୁ। ଆରେ ଭାଇ, ଆଜ୍ଞା, କେତେଟା କଲର ଆଏବା ଏନ୍ତା? ଏନ୍ତାଟା ତିନି ଚାରଟା କଲର ଆସବା। ଆରେ ଭାଇ, ଦେଖମା, ହେଇ ଗୁଟେ ଦାମରେ? ଗୁଟେ ଦାମ, 6500। 6500। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍, ଆପଣମାନେ ଡିମାଣ୍ଡ କରିଥିଲେ, ଦେଖୁନ୍, ହେ ହିସାବେ କଲେକ୍ସନ ମାନେ, ଆରେ ବାପରେ, ଆହୁରି କଲର ମାନେ ଅଛେ। ଦେଖୁନ୍, 6500। ଆପଣମାନଙ୍କୁ ଆହୁରି ୟୁନିକ୍ କଲେକ୍ସନ ମାନେ ଦେଖାବା, ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, 6500 ଟଙ୍କା କଲେକ୍ସନ। ଆରେ ବାବା ରେ ବାବା, ବାହାରି ଗଲା 45 କୋଠି। ଆଜ୍ଞା, 45 କୋଠିର କଲର ଆପଣଙ୍କର କେତେଟା ଅଛି? ଏଟା ବି ତିନି ଚାରଟା କଲର ଅଛି। ତିନି ଚାରଟା। ସବୁଟା ଗୁଟେ ଦାମ କି ଅଲଗା ଅଲଗା? ଗୁଟେ ଦାମ ସବୁ। ଗୁଟେ ଦାମ ଅଛି। 6800। 6800। ଠିକ୍। ତ ବାକି କଲରଟା ବି ଆମକୁ ଦେଖିଦେବେ। ଦେଖୁନ୍, 6800 ଟଙ୍କାର 45 କୋଠି ସମ୍ବଲପୁରୀ ପାଟ ଶାଢ଼ୀ, ମିକ୍ସ ଆଏ, ଅରିଜିନାଲ ନୁହେଁ ସେ। ଦେଖୁନ୍, କଲର ଭେରିଏଣ୍ଟ ମାନେ ଆପଣଙ୍କୁ ଦେଖା ହେବା ସେମ୍ ପ୍ରାଇସରେ। ଦେଖୁନ୍। ଯୁଡ଼ା ବି ଆସବା। ଯୁଡ଼ା ବି ଆଏବା। क्या बात है! ଦେଖୁନ୍, କଲର ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଇଟା ଆପଣଙ୍କର ପାଞ୍ଚଟା ହେଇଗଲା ନା? ଇଟା ପାଞ୍ଚଟା ହେଇଗଲା। ଆର୍ ଗୁଟେ? ଯୁଡ଼ା ଆସବା। ଆଚ୍ଛା, ଯୁଡ଼ା ଅଛି। ଆର୍ ଇଟା ଦେଖୁନ୍, ଦେଖୁଛନ୍, ଇଟା ଗୁଟେ। ଆରେ ବାহ, ଆର୍ ଗୁଟେ ବାହାରିଲା। ଆରେ ବାହ, ଛଅଟା। ହେଇ ଗୁଟେ ଦାମ? ହଁ, ଗୁଟେ ଦାମ। ହେଇ ଗୁଟେ ଦାମ। ଇହାଦେ ଆଉ କାଣା ବାହାରିବା ନୂଆ କଲେକ୍ସନ? ଆରେ ବାହ, ଆରେ ବାହ, ଦେଖୁନ୍, ୱାର୍କ ଆପଣମାନେ ଦେଖୁନ୍, କେନ୍ତା ହେଇଛି। ଦିହି ସାରା ଆପଣମାନଙ୍କୁ ସବଟା କାମ ମିଲବା। ମୁହଁ ସାଇଡ୍ ଦେଖୁନ୍, ମିକ୍ସ ହେ, ଆପଣମାନଙ୍କର ଫୁଲ୍ ବଜେଟ୍‌ରେ କଲେକ୍ସନ୍ ଆଜ୍ଞା ଘରେ ଆନିଛନ୍। ଦେଖୁନ୍, କେତେ ତକ୍ ଲଗାବେ? ଏଟା ବି 6800। 6800। ତାର ବି ଯୁଡ଼ା ଆସବା। ଆରେ ବାହ, ଦେଖୁନ୍, ଯୁଡ଼ି ଯୁଡ଼ି ଆପଣମାନଙ୍କୁ ପାଟ ଶାଢ଼ୀ ମିଲୁଛେ। ଦେଖୁନ୍, ଇଟା କେତେ କୁଠି ବାଲା ହେ, ଗନଲା ବେଲକେ ଟାଇମ୍ ଲାଗବା। ଦେଖୁନ୍, କେନ୍ତା ଲୁକ୍ ଆସୁଛେ, ଫୁଲ୍ ବଡିର କାମ ଦେଖୁନ୍। ବଡି ସେ ଟିକେ ଆଜ୍ଞା ଭଲସେ ଦେଖିଦେବେ ତ, ଟିକେ ଭଲସେ ଦେଖମା। କେତେ ଲଗାବେ ଇଟା? 6500। 6500। ଦେଖମା, ଆଉ ଏନ୍ତା କଲେକ୍ସନ୍ ମାନେ, ଇଟା 7 କୁଠି କି 5 କୁଠି ହେ? 5 କୁଠି ହେ। ଦେଖୁନ୍, ଇତାର ୱାର୍କ ବି ଆମେ ଦେଖମା। ମୁହଁ ସାଇଡ୍ ଦେଖୁନ୍ କେନ୍ତା କାମ ହେଇଛେ, ପୁରା ଭଲ ଭାବେ ଦେଖବେ। ତ ବଡି ସାଇଡ୍ ଆଉ ଦେଖିଦେମା ଆଉ ଥରେ। ଦେଖୁନ୍ ଫୁଲ୍ ସ୍କ୍ରିନ୍‌ରେ, ପୁରାପୁରି ସଠିକ୍ ଦାମ ବତାବେ ଆଜ୍ଞା। ଇଟା ବି 6000। 6000, ଠିକ୍। ଆର୍ ଦେଖୁନ୍, ଓରେ ବାହ, ପଶାପାଲି ୱାର୍କ ଦେଖୁନ୍, ଇଟା ଯୁଡ଼ି ହେ ନା? ଯୁଡ଼ି, ଯୁଡ଼ି। ଇଟା ଯୁଡ଼ି ହେ, ଯୁଡ଼ି ହେ। ଠିକ୍, ଦେଖୁନ୍, ଆରେ ବାପରେ, ଏତ୍କି ଏତ୍କି ଯୁଡ଼ି। ଆରେ ବାପରେ, କଟନ ଶାଢ଼ୀ ଏତ୍କି ଯୁଡ଼ି ନାଇଁ ମିଲବାର, ପାଟ ଶାଢ଼ୀର ଯୁଡ଼ି ଆଜ୍ଞା କନେ ଯାହାକି ଯେତେ। ଦେଖୁନ୍, ଇଥି ଗୁଟେ କେନ୍ ହିସାବେ ସପ୍ଟା କାମ ହେଇଛେ। ମୁହଁ ସାଇଡ୍ ଆପଣ ଦେଖିପାରୁଛନ୍, ବଡି ସାଇଡ୍ ଆପଣଙ୍କୁ ଡିଟେଲ ହିସାବେ ଦେଖା ହେବା ଗୁଟେ ଗୁଟେ ୱାର୍କ। ଏଟା ବି 6800। 6800। ଠିକ୍, ଇହାଦେ ଆମେ କାଣା ଦେଖାମା? କଟନ ପାଟ ଦେଖୁନ୍। ଠିକ୍, କଟନ ପାଟ। ଆରେ ବାପରେ ବାପ, ଆଜ୍ଞା କନେ ଦେଖୁନ୍, କଟନ ପାଟ ବି ଆଭେଲେବଲ୍ ଅଛେ। ଆପଣମାନେ କଟନ ପାଟ ଲାଗି ବୋଲି କହୁଥିଲେ। ଦେଖୁନ୍ ଆଜ୍ଞା, କଟନ ପାଟ ଷ୍ଟାର୍ଟିଂ ପ୍ରାଇସ୍ କେତେ ଅଛେ? 5500। 5500। ଆର୍ ଉଞ୍ଚା ତକ୍ ଗଲେ? ଉଞ୍ଚା ତକ୍ ଗଲେ ଆମନୁ 6000 ତକ୍ ଅଛେ। 6000, ଠିକ୍। ଯେ ଇଟା 6000 ବାଲା, ଇଟା ଆମେ 500 ଟଙ୍କା ଡିସକାଉଣ୍ଟରେ ଦମା, ଇଟା 5500। ଆରେ ବାପରେ, 6000 ଟଙ୍କାର କଟନ ପାଟ 5500 ଦେବେ? ହଁ, 5500। ଆଚ୍ଛା, ଆଚ୍ଛା, 5500। ଠିକ୍, ଆମକୁ ଟିକେ ଏନ୍ତେ ହିଁ ବତଉଥିବେ ଟିକେ ଟିକେ। ଇଟା ବି 6000, ଇଟା ବି 5500। ଆଚ୍ଛା, 6000 ଟଙ୍କାର କଟନ ପାଟ ଦେଖୁନ୍, 5500 ଟଙ୍କାରେ। ଦେଖୁନ୍, କଲେକ୍ସନ୍ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଏଟାର ବି ସେମ୍। ଓ ଭାଇ, ଏତ୍କି ଏତ୍କି ଯୁଡ଼ି! ଆରେ ବାପରେ, କେତେ ଯୁଡ଼ି ଆପଣମାନଙ୍କୁ ଦରକାର? ଦେଖୁନ୍, ଆମ ଘରେ ଯେତ୍କି ବି ନାନୀ, ବହେନ, ମା, ମାଉସୀ ଅଛନ୍, ସମସ୍ତେ ଗୁଟେ କଲର, ଗୁଟେ ଡିଜାଇନ ପିନ୍ଧି ପାରବେ। ନେକ୍ସଟ ଦେଖୁନ୍। ଇଟା 5500 କଟନ ପାଟ, ଇଟା 5300। 5300, 5500 ଟଙ୍କାର କଟନ ପାଟ ହେ। ଆରେ ବାହ, ଦେଖୁନ୍, ଫୁଲ୍ ଡିସକାଉଣ୍ଟ ଅଫରରେ ଆଜ୍ଞା ଘରେ ଦଉଛନ୍ 5500 ଟଙ୍କାର କଟନ ପାଟ 5300 ଟଙ୍କାରେ। 5500, ଇଟା ସବୁ 5200। ଆଚ୍ଛା, ଆଚ୍ଛା, ଠିକ୍। ତ ଆମକୁ ଖାଲି ଲେଟେଷ୍ଟ କଲେକ୍ସନ୍ ଆଜ୍ଞା ଆମକୁ ଦେଖାବେ। ଦେଖୁନ୍, କଲେକ୍ସନ୍ ମାନେ ଦେଖୁନ୍, ସବୁ 5300। ଆରେ ବାହ, ଆରେ ଭାଇ ଦେଖୁନ୍, 5300 ଟଙ୍କାର ରେଲ ଡବା ଲାଗଲା। ଦେଖୁନ୍, ଗୁଟେ ପରେ ଗୁଟେ ଆପଣମାନେ ଦେଖୁନ୍, ନଜର ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ। ଯେନ୍ଟା ଭଲ୍ ଲାଗବା ଆପଣମାନକୁ ସ୍କ୍ରିନସଟ୍ ନେବେ, ଟିକ୍ ମାରବେ ଆର୍ ଆଜ୍ଞାକୁ ହ୍ୱାଟ୍ସଆପରେ ସେଣ୍ଡ କରିନେବେ। ଦେଖୁନ୍, ନମ୍ବର ଡିସପ୍ଲେରେ ଶୋ ହଉଛେ, ଆଜ୍ଞାକର ସେଟା କଲିଂ ନମ୍ବର ବି ହେ। ଦେଖୁନ୍, 5300 ଟଙ୍କାର କଟନ ପାଟ ଶାଢ଼ୀ। ଇଟା 5300 ଟଙ୍କାର ଶାଢ଼ୀ ନୁହେଁ, 5500 ଟଙ୍କାର ଶାଢ଼ୀ ହେ। ଦେଖୁନ୍, କଟନ ପାଟ ଯାହାକେ ଯେତେ। ଦେଖମା, ଆଉ ଏନ୍ତା କାଣା ବାହାରି ଯିବା। ସବୁ ଦେଖମା ଆଜ୍ଞା 5300ରେ। ହଁ, ସବୁ। ଆରେ ବାହ, ୟୁନିକ୍ ୟୁନିକ୍ କଲେକ୍ସନ୍ ମାନେ ଦେଖୁନ୍। ଆରେ ବାହ, ଇତାର ଧଡ଼ିର ୱାର୍କ ଦେଖୁନ୍, ଟ୍ରିପଲ ଧଡ଼ି, ଫେର୍ ମାଛ ଡିଜାଇନ ହେଇଛେ। ଦେଖମା, ଆଉ ଏନ୍ତା କାଣା ବାହାରି ଯିବା। ଆରେ ବାହ, ଫୁଲ୍ ବଡି ୱାର୍କ କଲେକ୍ସନ୍ ଦେଖୁନ୍, କଟନ ପାଟ 5300 ଟଙ୍କାରେ। 5300 ଦେଖୁନ୍, 5300, ମାଛ ଧଡ଼ି 5300। ଇଟା ଗୁଟେ କେନ୍ କିସମେ ଡିଜାଇନ ହେଇଛେ ଦେଖୁନ୍, 5300। ଆରେ ବାପ ରେ ବାପ, 5300 ଟଙ୍କାର ଅନଲିମିଟେଡ୍ କଲେକ୍ସନ୍ ଅଛେ କଟନ ପାଟ। ଆମେ କଟନ ପାଟ ଖୋଜୁଥିଲୁ, କଟନ ପାଟ ନାଇଁ ମିଲୁଥିଲା। ଦେଖୁନ୍, କଟନ ପାଟ ଶାଢ଼ୀ ହୋଲସେଲର ଆଜ୍ଞାକର ଆଡ୍ରେସ ମିଲିଗଲା, କଣ୍ଟାକ୍ଟ ମିଲିଗଲା, ଡାଇରେକ୍ଟ କଣ୍ଟାକ୍ଟ କରୁନ୍। 5300 ଟଙ୍କାର କଟନ ପାଟ। ତ ଇଟା କଟନ ପାଟର ଆଜ୍ଞା ଲାଷ୍ଟ ହେ। ଦେଖୁନ୍, 5300 ଟଙ୍କାର ଲାଷ୍ଟ କଲେକ୍ସନ୍। ତ ଇହାଦେ ଆମେ ଆପଣଙ୍କର ଡିମାଣ୍ଡିଂ କଲେକ୍ସନ୍ ଦେଖମା। ଆଜ୍ଞା, ଇଟା ଫୁଲ୍ ବଡି କି ପାଟଲି ମଡେଲ ଇଟା? ପାଟଲି ଏଟା। ପାଟଲି ମଡେଲ ନାଇଁ? ମାନେ କୁଚରେ ପ୍ଲେନ୍ ରହେବା? ହଁ। ହଁ, ଆଚ୍ଛା, ଆଚ୍ଛା। ଦେଖୁନ୍, ତ ଇତାର ଦାମ କେତେ ରଖିଛନ୍? ଇଟା 3600 ରେଟ୍ ଥିଲା, କିନ୍ତୁ ଆମେ 200 କାଟିକି ଦେଇଦମୁ। 3400। 3400। 3400 ପଡ଼ବା। ଦେଖୁନ୍, ପାଟଲି ମଡେଲ ସମ୍ବଲପୁରୀ ମିକ୍ସ ପାଟ ଶାଢ଼ୀ। ଦେଖୁନ୍, ଇଟା ପ୍ଲେନ୍ ରହେବା, ଇଟା କୁଚ ଥି ପଡ଼ବା। ତ ହେଇ ଟାଇପର କଲେକ୍ସନ୍ ଇ ଗୁଟା ଥାପି ହେ। ଆପଣମାନେ ଦେଖୁନ୍, ଆମେ କିଛିଟା କଲେକ୍ସନ୍ ଦେଖାମୁ, ଭିଡିଓକେ ବେଶୀ ଲମ୍ବା ନାଇଁ କରୁ। ବାକିଟା ଯଦି ଆପଣଙ୍କୁ ଦେଖବାର ଅଛେ କି ଶାଢ଼ୀ ଅଧିକା ଆପଣମାନେ ପାଇବାକେ ଚାହୁଁଛନ୍, ତ ଆଜ୍ଞାକୁ ଆପଣମାନେ ମେସେଜ କରବେ। ଦେଖୁନ୍, ସବୁ ହେଇ 3000? 3400। 3400। ଦେଖୁନ୍ ଆଜ୍ଞା, ଇ ଗୁଟା ଥାପି 3400 ହେ? ହଁ, ଗୁଟା ଥାପି 3400। 3400 ହେ। ଦେଖୁନ୍, ଭେରାଇଟି ମାନେ ଦେଖୁନ୍, ଖାଲି 3400 ଟଙ୍କାରେ ଆପଣମାନଙ୍କୁ ପାଟଲି ପାଟ ମାନେ ମିଲୁଛେ। ଦେଖୁନ୍, କୁଞ୍ଚରେ ଯେନ୍ଟା ୱାର୍କ ଆଏବା, ହେନ୍ତା ଟାଇପର ପାଟଲି ପାଟ ଦେଖୁନ୍। ଦେଖୁନ୍, କଲେକ୍ସନ୍ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍, ସବୁ ସେମ୍ ରେଞ୍ଜ ଆଏବା। ଦେଖୁନ୍, ପୁରା ଗୁଟେ ଗୁଟେ କଲେକ୍ସନ୍ ଆପଣମାନେ ଦେଖୁନ୍, ଗୁଟେ ବି ଡିଜାଇନ, କଲେକ୍ସନ୍, ଭେରାଇଟି ମାନେ ମିସ୍ ନାଇଁ କରବେ। ମନ ଧ୍ୟାନ ଦେଇକରି ଆପଣମାନେ ଦେଖୁନ୍, କଲେକ୍ସନ୍ ଭେରାଇଟି ମାନେ ଦେଖୁନ୍। ଡାଇରେକ୍ଟ ଆପଣମାନେ ବରପାଲିରୁ ଦେଖୁଛନ୍, ହୋଲସେଲର ଘରୁ। ଦେଖୁନ୍, ଆପଣଙ୍କୁ ଫୁଲ୍ ହେଲ୍ପଫୁଲ୍ ଭିଡ଼ିଓ ଆଜି ଇଟା ଦିଆ ହଉଛେ। ଆପଣମାନେ ଭିଡ଼ିଓକେ ସେୟାର କରୁନ୍ ଅଧିକାରୁ ଅଧିକା, ଆପଣଙ୍କ ଫ୍ୟାମିଲି ମେମ୍ବର ଭିଡ଼ିଓକେ ସେୟାର କରୁନ୍। ଦେଖୁନ୍ ଇ କଲେକ୍ସନ୍, ଦେଖୁନ୍ କଲେକ୍ସନ୍ ମାନେ ଦେଖୁନ୍, ସବୁ ଗୁଟେ ରେଞ୍ଜର ଏ, ଖାଲି ପ୍ୟାଟର୍ନ ମାନେ ଖାଲି ଅଲଗା ଅଲଗା ଅଛେ। ଦେଖୁନ୍ ମିକ୍ସ ପାଟ ଦେଖୁନ୍, ଫୁଲ୍ ବଜେଟରେ ଆପଣମାନଙ୍କୁ ପୁରାପୁରି ଲୁକ୍ ମିଲବା ଅରିଜିନାଲ ପାଟ ଲେଖେ। ଦେଖୁନ୍ ଫୁଲ୍ ବଜେଟରେ। ଦେଖୁନ୍ ପ୍ୟାଟର୍ନ ମାନେ ଦେଖୁନ୍। ଆଉ ଇଟା ଦେଖୁନ୍ ଗୁଟେ କେନ୍ତା କାମ ହେଇଛେ। ଠିକ୍। ତ ଆଜ୍ଞା, ଇ ଯେନ୍ ଇ ଶାଢ଼ୀ ଦେଖୁଛନ୍, ଟିକେ ଖୁଲିକି ଦେଖାବେ ତ। ଆଉ ଇତାର ଦାମ ଆର୍ ଘାଏ ରିପିଟ୍ କରିନେବେ। ଇଟା ବି 3400। ଇଟା ବି 3400 ନାଇଁ? ମାନେ ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ 3400। ହଁ, ସବୁ। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍। ଇହାଦେ ଆଜ୍ଞା ଆମକୁ ଟିକେ କଟନ ଶାଢ଼ୀ ଦେଖାବେ। ଲେଟେଷ୍ଟ କାଣା ଆପଣ ଆଣିଛନ୍, ଦେଖମା। ଆଜ୍ଞା, ଇଟା ଡବଲ ଧଡ଼ି ଆଜ୍ଞା? ହଁ। ଆଜ୍ଞା, ଡବଲ ଧଡ଼ି ତ ଆଜ୍ଞା 6500 ଉପରେ ହେଲାନ, ଆମକୁ କେତେରୁ ମିଲିଯିବା? ଇଟା 6000କେ ମିଲବା। ଆଜ୍ଞା, 6000? ହଁ। ଆରେ ବାପରେ, 500 ଟଙ୍କା ଲେସ୍। ଆରେ ବାହ, ଦେଖୁନ୍ ତ 6000 ଲାଷ୍ଟ ହେ କି ତାନୁ ବି ଆଉ କମ୍ ବାଲା ଅଛେ? ନାଇଁ, 6000 ଲାଷ୍ଟ। 6000 ଲାଷ୍ଟ ହେ। ଦେଖୁନ୍, 500 ଟଙ୍କା ଲେସ୍ ପ୍ରାଇସରେ ଆପଣଙ୍କୁ ମିଲୁଛେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ତ ଯେନ୍ଟା ବି ଆମେ ନେମା 6000? ସବୁ 6000। ଆରେ ଭାଇ, କଲେକ୍ସନ୍ ଦେଖୁନ୍, 6500 ଟଙ୍କାର ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ 6000 ଟଙ୍କାରେ। ସବୁ ଶାଢ଼ୀ ଆପଣମାନେ ପାଟ ଧଡ଼ି ଥି ପାଇବେ, ଆଉ ଧଡ଼ି ଥି ମାଛ ଡିଜାଇନ ପାଇବେ। ଦେଖୁନ୍, କଲେକ୍ସନ୍ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍, ୱାର୍କ ଆପଣମାନେ ସବୁ କିଛି ଗୁଟେ ଗୁଟେ ଦେଖି ପାରୁଛନ୍। ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ଆପଣମାନେ ଚଏସ୍ କରୁନ୍, ଆର୍ ଆପଣମାନେ ତାହାକୁ ଆଜ୍ଞାକୁ ହ୍ୱାଟ୍ସଅପ୍ କରିଦଉନ୍, ଆପଣମାନେ ପାଇଯିବେ। ନାହେଲେ ଘରକେ ଆସିକିରି ଆପଣମାନେ ନେବାକେ ଚାହୁଁଛନ୍ ତ ଘରକେ ବି ଆସୁନ୍। ଦେଖୁନ୍, 6500 ଟଙ୍କାର ଡବଲ ଧଡ଼ି ଶାଢ଼ୀ 6000 ଟଙ୍କାରେ। ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ, ଓ ଭାଇ, ଗନଲେ ଅଥା ହେଇଯିବେ। ଯେତ୍କି କଲେକ୍ସନ୍ ଆଜ୍ଞା ଗୋଟେ ଦେଖଉଛନ୍, ନନ୍ ଷ୍ଟପ୍ ଦେଖଉଛନ୍ ଆଜ୍ଞା। ଅଥା ଉଥି ଲାଗୁଛେ କି ନି ବୋଲଛେ? ଅଭ୍ୟାସ ହେଇଗଲାନ ବୋଲ। ହଁ। ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ ଦେଖୁନ୍, ପୁରାପୁରି ଆଜ୍ଞାଙ୍କର ଛାତେ ଡେଙ୍ଗ କରିଦେଲେନ। ଆପଣମାନେ ଦେଖିପାରୁଛନ୍, ଯାହା ଦେଖୁଛନ୍ 6000 ଟଙ୍କାରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ବୁଆ ଗୋ ବୁଆ, 6500 ମିଲବାଟା ମୁସ୍କିଲ ହେଇଯାଉଛେ। ଆଜ୍ଞା ଘରେ 6000 ଟଙ୍କାରେ ଆମକୁ ଦେଖୁନ୍ ଟରକ ଟରକ ବୁଝା ବୁଝା ଦିଲେ ଦଉଛନ୍। ଠିକ୍, ତ ଆଉ କିଛି ରହିଗଲା କି ଆଜ୍ଞା, ଦେଖାମା? ଇଟା ଦାମକିଆ ଶାଢ଼ୀ, ଇଟା 8000 ଆସବା। ଆରେ ବାବା ରେ ବାବା, ଇଟା ଆଜ୍ଞା କେନ୍ କିସମର ଡିଜାଇନ ହେଇଛେ ଇଟା ଗୁଟେ? ଇଟା ଆଠଟା ଧଡ଼ି ବାଲା ଶାଢ଼ୀ। ଆରେ ବାପ ରେ ବାପ, ଇଟା ପହଲା ଦେଖିଲି ମୁଇଁ ଏନ୍ତା କିସମର ଡିଜାଇନ। ବଡି ସାଇଡ୍ ଟିକେ ଭଲସେ ଦେଖାବେ ଆଜ୍ଞା। ଇଥି ବି 200 ଅଫ୍ ରହବା। ଆଚ୍ଛା, ଆଚ୍ଛା, ଇଥି ବି 7800। ଆରେ ବାହ, ଦେଖୁନ୍, ପୁରାପୁରି ୟୁନିକ୍ ଆଉ ରେୟାର କଲେକ୍ସନ୍ ହେ। ଆଉ ଦେଖମା, ଆରେ ବାହ, ଆରେ ବାହ, ଦେଖୁନ୍, ଡବଲ ଧଡ଼ି, ତାର ଉପରେ ଚଉଡ଼ା ଧଡ଼ି ସବଟା, ତାର ଉପରେ ଦେଖୁନ୍ କେନ୍ତା କାମ ହେଇଛେ। ଲୁକ୍ ଦେଖୁନ୍, ଟୋଟାଲ ଶାଢ଼ୀର କେନ୍ତା ଆସୁଛେ, ଆପଣମାନେ ଫୁଲ୍ ସ୍କ୍ରିନରେ ଦେଖୁନ୍। ଫାଇନାଲ ଦାମ ଆମକୁ ଲଗେଇଦେବେ। 7800। ଇଟା ବି 8000 ଶାଢ଼ୀ। ଆଚ୍ଛା, 8000 ଶାଢ଼ୀ। 7800। 7800, 200 ଟଙ୍କା ଇ ସବୁଥି ଲେସ୍ ବୋଲ। ଆରେ ବାହ, ଚେକ୍ ଧଡ଼ି ଦେଖୁନ୍, ଚେକ୍ ଧଡ଼ି। 6500। ଆରେ ବାହ, 6500। ଦେଖୁନ୍, ଇତାର ମୁହଁ ସାଇଡ୍ 6500 ମାତ୍ର ଆଜ୍ଞା ଘରେ ଲଗେଇ ନେଇଛନ୍। ଏଇଟା ଦେଖୁନ୍, ମିଲନ କଲେକ୍ସନ୍, ମିଲନ ଡିଜାଇନ, ଚଉଡ଼ା ଧଡ଼ି ଆଜ୍ଞା, ଚଉଡ଼ା ଧଡ଼ି, ବହୁତ ବଢ଼ିଆ। ଦେଖମା, ଇଥି କେନ୍ତା କାମ ହେଇଛେ। ଆରେ ବାହ, ନାଇଁ ଦେଖଲା ଶାଢ଼ୀ ମାନେ ଆମକୁ ଆଜି ଦେଖବାକେ ମିଲୁଛେ। ଟିକେ ଆଜ୍ଞା, ଟିକେ, ଟିକେ, ଆର୍ ଆଘେ ତାର ଦେଖାବେ ତ, ଇ ମୁହଁ ସାଇଡ୍ ଆମେ ଟିକେ ଇତାର ୱାର୍କ ଦେଖାମି। ଦେଖୁନ୍, କେତେ ସଫା ହେଇଛେ, ଇତାର ବୁନେଇ ଆପଣମାନେ ଦେଖୁନ୍। ଫାଇନାଲ ପୁରା କଟ୍ ପ୍ରାଇସ୍ ବତାବେ। ଇଟା ବି 7000 ରହେ, 6800 ଲାଗ୍ବା। 6800 ଲାଗିଯିବା। ଦେଖୁନ୍, ମିଲନ ଶାଢ଼ୀ ଫେର୍ 6800, ଫେର୍ ଚଉଡ଼ା ବର୍ଡରରେ। ଆଉ ଏନ୍ତା କାଣା ଭେରାଇଟି ବାହାରି ଯିବା, ଆମେ ଦେଖମା। ଦେଖୁନ୍, ଓ ଭାଇ, ଦେଖୁନ୍। ଇଟା ବି 8000, ଇଟା ବି 200 କମ୍ ଲାଗ୍ବା। ଆଚ୍ଛା, 8000 ଶାଢ଼ୀ, 7800, 200 ଟଙ୍କା ଲେସ୍ ହେଇକିରି ଆପଣଙ୍କୁ ମିଲୁଛେ। ଠିକ୍। ଏ ଦେଖୁନ୍ କଲେକ୍ସନ୍, ୱାଓ, କଲେକ୍ସନ୍ ଦେଖୁନ୍। ଇଟା ପାଟଲି ମଡେଲ ଆଜ୍ଞା ଇଟା? ନାଇଁ, ଇଟା ସମ୍ବଲପୁରୀ ମଡେଲ। ଆଚ୍ଛା, ସରି, ପାଟଲି ମଡେଲ ବୋଲଛେ। ଇ ଭୁଲି ଯାଇସି ଯେ, ତାର ନାଁଟା ପାସି ନେଲି। ଇ ବାକୁ ଇଟା କେନ୍ କିସମେ କାମ ହେଇଛେ ଇଟା? ଇଟା ମାଛର ପଏଁ କେଁ ତାର ଲେଞ୍ଜେ? ଲେଞ୍ଜେ ନାଇଁ? ମାନେ ମୁଇଁ ଟିକେ ଚକ୍ରି ଗଲି, ଭଲସେ ନାଇଁ ଦେଖି ପାରିଲି ଯେ। ଇଟା କେତେ ପଡ଼ବା ଇଟା? ଇଟା 5600। 5600। ଦେଖୁନ୍, 5600 ଟଙ୍କାର ଶାଢ଼ୀ, ପୁରାପୁରି ୟୁନିକ୍ ଆଉ ରେୟାର କଲେକ୍ସନ୍ ହେ। ଦେଖୁନ୍, କଲେକ୍ସନ୍ ଭେରାଇଟି ମାନେ। ଇଟା ଦେଖୁନ୍, ଚଉଡ଼ା ଧଡ଼ିରେ ଆପଣଙ୍କୁ ପେପର ଡିଜାଇନ ମିଲୁଛେ, କୁମ୍ଭ ଡିଜାଇନ ମାନେ ପଡ଼ିଛେ, ଧଡ଼ି ଥି ମାଛ ଡିଜାଇନ ହେଇଛେ। କେତେ ତକ୍ ଆସବା? ଇଟା 6000। 6000। ଦେଖୁନ୍, ଆପଣଙ୍କୁ ଫୁଲ୍ ବଜେଟରେ କଲେକ୍ସନ୍ ଆଏବା, ପ୍ଲେନ୍ ଧଡ଼ିରେ ଆପଣଙ୍କୁ ଚେକ୍ ୱାର୍କ ମିଲବା। ଦେଖୁନ୍, କେତେ ଶସ୍ତା ପଡ଼ବା ଆଜ୍ଞା ଇଟା? ଇଟା 2800 ପଡ଼ବା। ମାତ୍ର 2800। ଦେଖୁନ୍, ଇଟା ଥାନ୍ ଡିଜାଇନ କଲେକ୍ସନ୍ ନା? ହଁ, ଥାନ୍। ଥାନ୍ ଡିଜାଇନ ଦେଖୁନ୍, ଆପଣଙ୍କୁ ଦିହି ସାରା ମୟୂରୀ ପଏଁ ଡିଜାଇନ ମିଲୁଛେ। ଆର୍ ଇଥି ଦେଖୁନ୍ କେନ୍ତା କାମ ହେଇଛେ, ଇଥି ଫୁଲଦାନୀ ଡିଜାଇନ ହେଇଛେ। ଆରେ ବାହ, ଆର୍ ଇଟା କେନ୍ତା, ଇଟା ଟିଚର ଶାଢ଼ୀ ନା କାଣା? ହଁ। ନୁହେଁ ତ? ଟିଚର ଶାଢ଼ୀ? ଏଟା ଗୁରୁବାର ପିନ୍ଧବାର୍ ଲାଗି। ଆଚ୍ଛା, ଆଚ୍ଛା। ଇତାର ଦାମ ପୁରା ଠିକ ସେ ବତାବେ। ଏଟା 3200 ପଡ଼ବା। ମାତ୍ର 3200। ବ୍ଲାଉଜ ପିସ୍ ଆଏବା? ହଁ, ବ୍ଲାଉଜ ପିସ୍ ଆଏବା, ତାର ଯୁଡ଼ା ବି ଅଛି। ତାର ଯୁଡ଼ା ବି ଅଛି। ଠିକ। ଆର୍ ଦେଖମା ଏନ୍ତା କଲେକ୍ସନ ମାନେ ଦେଖୁନ୍, ଥାନ ଡିଜାଇନ, ବ୍ଲାଉଜ ପିସ୍ ବାଲା ନାଇଁ? ବ୍ଲାଉଜ ପିସ୍, ଏଟା 3000 ପଡ଼ବା। 3000। ଆର୍ ଆପଣ ଏଟା ଯେନ୍ ଦେଖୁଛନ୍? 2800। 2800। ଆର୍ ଦେଖୁନ୍, ଏଟା ହାଫ ହାଫ ମଡେଲ ଦେଖୁନ୍, ସୂତା, ଠିକ ଅଛି, 2800। ଠିକ, 2800। ଆର୍ ଦେଖୁନ୍, ସବ୍ ନୂଆ ନୂଆ କଲେକ୍ସନ ଆପଣମାନେ ଦେଖୁନ୍, ଯେନ୍ଟା ବି ଦେଖବେ ନୂଆ ନୂଆ ଥାନ ଡିଜାଇନ କଲେକ୍ସନ। ଆର୍ ଏଇଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଏଟା 3500। 3500, ଠିକ। ଆର୍ ଏଇଟା ଦେଖୁନ୍, ବ୍ଲାକ୍ ରେ ବହୁତ ବଢ଼ିଆ ୱାର୍କ ହେଇଛେ। ଏଟା 3700। 3700। ଆଉ ଦେଖୁନ୍, ହେନ୍ତା ଟାଇପର ଶାଢ଼ୀ ବହୁତଟି ଅଛେ। ଏଟାର କଲର। କଲର ମାନେ ନାଇଁ, 3700। ହଁ। 3700 ଟଙ୍କାର ଭେରିଏଣ୍ଟ ମାନେ ଆପଣମାନେ ଦେଖୁନ୍, କେନ୍ଟା ଭଲ୍ ଲାଗୁଛେ, ଡାଇରେକ୍ଟ ସିଲେକ୍ଟ କରୁନ୍। ତାର ଯୁଡ଼ା ମାନେ ଅଛେ। ଆର୍ ଏଇଟା ଗୋଟେ କେନ୍ତା ଡିଜାଇନ ହେଇଛେ? ଏଟା 3200। 3200। ଦେଖୁନ୍, 3D ଟାଇପର ୱାର୍କ ହେଇଛେ। ଏଇଟା ଦେଖୁନ୍, ହାଫ ହାଫ ହିସାବେ ଅଛେ। କେତେ? 2800। 2800। ଆର୍ ଏଇଟା ଗୋଟେ 3700। 3700। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। 2800। 2800, ୱାଓ, ଚେକ୍ ଧଡ଼ି, 2800। ଆର୍ ଆଉ କାଣା ଏନ୍ତା ବାହାରିବା କଲେକ୍ସନ ମାନେ? 3000। 3000। ଥାନ ଡିଜାଇନ କଲେକ୍ସନ ଦେଖୁନ୍, ବ୍ଲାଉଜ ପିସ୍ ବାଲା ଏଇଟା, ଏଇଟା ବି ପଡ଼ବା? 2800। 2800। ତ ଇହାଦେ ଆମେ ହେ ଥାପିରୁ କଲେକ୍ସନ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ? 4200। ଦେଖୁନ୍, 4200 ଟଙ୍କାର କଲେକ୍ସନ। ଠିକ୍। ଆଉ କଲର ମାନେ ନାଇଁ? ଆଗୋ ଗୁଟେ ଗୁଟେ ଡିଜାଇନର କଲର ମାନେ ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ଆହୁରି କଲରଟେ ଅଛେ। ସେଟା ଆଜ୍ଞା କାଣା ବିଚିତ୍ରାପୁରୀ ଆଜ୍ଞା? ବିଚିତ୍ରା। ଆଚ୍ଛା, ବିଚିତ୍ରାପୁରୀ କଲେକ୍ସନ ମାନେ ବି ଦେଖମା, କେନ୍ କେନ୍ କଲରର କଲେକ୍ସନ ମାନେ ଆଜ୍ଞା ଆଭେଲେବଲ୍ ଅଛେ। ସବୁଟା ଦେଖେଇଦେବେ, ଦାମ ତାର ବାଦେ ବତେଇଦେବେ। ଦେଖୁନ୍, ଦେଖୁନ୍, କଲେକ୍ସନ ମାନେ ଦେଖୁନ୍, କଲର ମାନେ ସବୁ ଆପଣମାନେ ଦେଖୁନ୍, କେନ୍ କେନ୍ କଲରର ଆଜ୍ଞା କନେ ଆଭେଲେବଲ୍ ଅଛେ। ଆରେ ବାପରେ, ଗୁଟେ ଅଧେ କଲର ମିଲବାଟା ମୁସ୍କିଲ ହେ ଆଜ୍ଞା କନେ, ଗଦା ଗଦା କଲର ଭେରାଇଟି ମାନେ ଦେଖୁନ୍, କଲେକ୍ସନ ମାନେ ଦେଖୁନ୍। ୱାଓ, ବିଚିତ୍ରାପୁରୀର କଲେକ୍ସନ ଦେଖୁନ୍, ଆପଣମାନେ କମେଣ୍ଟ କରିଥିଲେ, ଦେଖୁନ୍ ବିଚିତ୍ରାପୁରୀର କଲେକ୍ସନ। 4700 ସବୁ ଆସବା। ଇ ସବୁଟା ଗୁଟ ଗୁଟ କରି 4700। ହଁ। ଚଲୋ, ଠିକ୍। ଏଟା 3600 ଆସବା। 3600 ଆଏବା। ଆଉ ହାତେ ଧରିଛନ୍? ଏଟା ବି 3600। 3600। ଦେଖୁନ୍, ପାଟ ଧଡ଼ି ବାଲା ହେ, 3600 ଟଙ୍କାରେ। ଆର୍ ଏଇଟା ବି 3600 ଆଏବା, ଠିକ୍। ଆର୍ ଦେଖୁନ୍, ଆର୍ ଗୁଟେ ମଡେଲ। ଏଟା 4200। 4200, ଧଡ଼ି ସପ୍ଟା ବାଲା ହେ, 4200। ଆଉ ଦେଖମା, ଏନ୍ତା ଆଉ କାଣା ବାହାରିବା? ଦେଖୁନ୍। 4500 ଆସବା। 4500, ଠିକ୍, 4500। ଆର୍ ଏଇଟା ଦେଖୁନ୍, ମିଲନ ବାନ୍ଧ କଲେକ୍ସନ। 4600। 4600। ଇହାଦେ ଆଜ୍ଞା ଆମକୁ ଟିକେ ସେ ଅରିଜିନାଲ ପାଟ କଲେକ୍ସନ ଦେଖାବେ। ଦେଖୁନ୍, ଅରିଜିନାଲର ଷ୍ଟାର୍ଟିଂ ପ୍ରାଇସ୍ ଅଛେ? ଏଟା 11,000 ଶାଢ଼ୀ, ଆମେ 10,000କେ ଦେମା। ଆଜ୍ଞା, 11,000 ଶାଢ଼ୀ 10,000 ଟଙ୍କାରେ? ଆରେ ବାହ! 1000 ଅଫ୍। 1000 ଟଙ୍କା ଅଫ୍। ଦେଖୁନ୍, ଇଟା ପୁରାପୁରି ଅରିଜିନାଲ ହେ। ଇତାର ବଡି ୱାର୍କ ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, ଆପଣମାନେ ଭଲସେ ଦେଖବେ। ଇତାର ଧଡ଼ି କାମ ଦେଖୁନ୍, ତାର ଉପରେ ଆପଣଙ୍କୁ ଧଡ଼ି ସପ୍ଟା ମିଲବା, ଆର୍ ଫୁଲ ବଡି ଆପଣଙ୍କୁ ପ୍ଲେନ୍ ବଡି ୱାର୍କ ମିଲବା। ଠିକ୍। ଦେଖମା, ଇ ଟାଇପର କଲେକ୍ସନ ଆଉ କାଣା ଅଛେ। ଦେଖୁନ୍, ଡାଇରେକ୍ଟ ଆପଣଙ୍କୁ 1000 ଲେସ୍‌ରେ ମିଲବା। ଇଥି ଆଜ୍ଞା ଟିକେ ୱାର୍କ ଡିଫରେଣ୍ଟ ଅଛେ। ହଁ। ଅଲଗା ଅଛେ। ମାନେ ଟିକେ ଡିଫରେଣ୍ଟ ରହେବା। ପ୍ରାଇସଟା ବରାବର ଆଏବା କି? ପ୍ରାଇସ୍ ସେମ୍ ରହେବା ସବୁ। ସେମ୍ ରହେବା। ଠିକ୍। ଦେଖୁନ୍, କଲେକ୍ସନ ମାନେ ଆଉ ଭେରାଇଟି ମାନେ ଦେଖୁନ୍। ଦେଖୁନ୍, ଧଡ଼ି ସପ୍ଟା ବାଲା। କଲର ମାନେ ଖାଲି ଆପଣମାନେ ଦେଖୁନ୍, କଲର ମାନେ ଦେଖୁନ୍, ଯେନ୍ଟା ଭଲ୍ ଲାଗବା, ଡାଇରେକ୍ଟ ଆପଣମାନେ ତାକୁ ସ୍କ୍ରିନଶଟ ନଉନ୍। ଦେଖୁନ୍, ଧଡ଼ି ସପ୍ଟା ବାଲା ଅରିଜିନାଲ ପାଟ ଆଜ୍ଞା ନାଇଁ? ଅରିଜିନାଲ ପାଟ ଆଏ। ଦେଖୁନ୍, ଆପଣମାନଙ୍କର ଫୁଲ ବଜେଟରେ ଆସୁଛେ। ଆପଣମାନେ 15,000, 20,000, 30,000 ସାରୁଛନ୍, ମାତ୍ର ଆଜ୍ଞା କେତେ, 10,000 ବୋଇଲେ? 10,000। ମାତ୍ର 10,000ରେ ଅରିଜିନାଲ ସମ୍ବଲପୁରୀ ପାଟ ଶାଢ଼ୀ। ଦେଖୁନ୍, କେନ୍ କଲର ଦରକାର ଆପଣମାନଙ୍କୁ, ଦେଖୁନ୍ ଆପଣମାନେ, ଆର୍ ଚଏସ୍ କରୁନ୍। ଦେଖୁନ୍, 10,000 ଟଙ୍କାରେ ଅରିଜିନାଲ ପାଟ ଶାଢ଼ୀ। ଆର୍ ଦେଖୁନ୍, ଇଥି କେନ୍ତା, ଆରେ ବାପରେ ଆଜ୍ଞା, ସବୁ କଲର ଆଣିଛନ୍ କେଁ? ହଁ। ସବୁ କଲର ଅଣା ହେଇଛେ ନି? ପାଞ୍ଚଟା କଲର ବାହାରବା। ବାହାରିବା। ଦେଖୁନ୍, ଇତାର ମୁହୁର ୱାର୍କ ଆପଣମାନେ ଦେଖୁନ୍, ପୁରାପୁରି ହେଭି ୱାର୍କ ହେଇଛେ। ଆର୍ ଦେଖୁନ୍, ଆରେ ବାହ, ଇଟା ଉତ୍କଳ ଲକ୍ଷ୍ମୀ ଆଜ୍ଞା? ହଁ, ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ, ଇଟା ଅରିଜିନାଲ ହେ? ହଁ, ଇଟା ବି ଅରିଜିନାଲ। ଅରିଜିନାଲ ହେ। କେତେ ତକ ଲଗାବେ ଇଟା? ଇଟାର ପ୍ରାଇସଟା ସିକ୍ରେଟ ରହବା। ଆଚ୍ଛା, ଠିକ୍ ଅଛେ। ତ ଆଜ୍ଞା ଘରେ ବତଉଛନ୍, ଇତାର ପ୍ରାଇସଟା ହାଇଲାଇଟ କରା ନାଇଁ ହୁଏ। ଆପଣମାନେ ହ୍ୱାଟ୍ସଆପରେ କଣ୍ଟାକ୍ଟ କରବେ, ଇତାର ପ୍ରାଇସଟା ଆଜ୍ଞା ଘରେ ଆପଣମାନଙ୍କୁ ଜଣାବେ ତ ଆଜ୍ଞା? ହଁ। ଠିକ୍। ଜଣାଦେମା। ଠିକ୍। ତାର ବାଦେ ଦେଖୁନ୍ ଆଜ୍ଞା, ଏଟା କେନ୍ କିସମ? ଇଟା କଟନ ପାଟ ଆଜ୍ଞା? Cotton tissue. Cotton tissue, ସରି, କଟନ ଟିସୁ। ଦେଖୁନ୍, cotton tissue, marriage party special cotton tissue। ଦେଖୁନ୍, ଫୁଲ ଗର୍ଜିୟସ୍ ଲାଗବା। କେତେ ହେବା ଇଟା? ଇଟା 4100। 4100। ଠିକ୍। ତ ଦେଖମା, ହେ ଟାଇପର କଲେକ୍ସନ ଆଉ କାଣା ଆଜ୍ଞା କନେ ଆଭେଲେବଲ୍ ଅଛେ। ଦେଖୁନ୍ ଭେରାଇଟି ମାନେ। ଆରେ ଭାଇ, ସବୁ ଗୁଟେ ଦାମ ହେବା? ସବୁ ଗୁଟେ ଦାମ। ଆରେ ବାହ, ଦେଖୁନ୍ କଲେକ୍ସନ ମାନେ ଦେଖୁନ୍, କଟନ ଆଉ ଟିସୁ ସାଇନିଂ ଆପଣମାନେ ଦେଖି ପାରୁଛନ୍। ଆରେ ଭାଇ, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍, ଆହୁରି ବହୁତଟେ କଲର ଅଛେ, ତିନି ଚାରଟା, ସବୁ କିଛି ଦେଖାମା ଏଇ ଭିଡିଓରେ। ଆପଣମାନେ ମନ ଧ୍ୟାନ ଦେଇକରି ଦେଖୁନ୍, କଟନ ଟିସୁ, ଇତାର ପୁରାପୁରି ରିଜନେବଲ ପ୍ରାଇସ୍ କାଣା ଅଛେ ଆପଣଙ୍କୁ ବତା ହେବା। ସବୁଟା ସମାନ ଦାମ ଆଜ୍ଞା? ସବୁ ସମାନ। ଠିକ୍। 4100। 4100, 4100 ଆପଣଙ୍କୁ ବତା ହେଲା, କ୍ଲିୟର କରା ହେଲା। ଦେଖୁନ୍, ଯୁଡ଼ା ମାନେ ଅଛେ। ତ ଠିକ୍ ଆଜ୍ଞା, ଏଥର ମୁଇଁ ଭିଡିଓ କେନେ ୱେଟ୍ କରୁଛେଁ। ଦେଖୁନ୍, ଆଜ୍ଞା ଘରେ କେତେ ସାରା କଲେକ୍ସନ ଦେଖେଇଛନ୍। ତାର ବାଦେ ଆପଣମାନଙ୍କୁ କଟନ ଶାଢ଼ୀର କଲେକ୍ସନ ଯଦି ଶସ୍ତା ଶସ୍ତା ମିଡିୟମ ରେଞ୍ଜ ଦରକାର, ତ ଆପଣମାନେ ଆସୁନ୍, ଇନେ ସବୁ କିଛି ଆଭେଲେବଲ ଅଛେ। ଠିକ୍ ତ ଆଜ୍ଞା, ଏଥର ମୁଇଁ ବାହାରୁଛେଁ, ମତେ ବିଦା ଦଉନ୍। ଜୁହାର ଆଜ୍ଞା। ଜୁହାର।